Hello friend, good morning. ଆଏଜ୍ ସକାଲୁ ସକାଲୁ କାହିଁ ଆସିଛୁଁ, ଇଟା ଦେଖୁନ୍ ଆପଣମାନେ। ସେ ହେଟା ଯେନ୍ ଘର୍ ଦିଶୁଛେ ନି, ସେଟା ଆମର୍ କୁକୁଡ଼ା ଫାର୍ମ ଘର୍ ଆଏ। ସିଆଡ଼େ ବାଉଣ୍ଡ୍ରି ବନା ହେଇଛେ, କୁକୁଡ଼ା ମାନେ ବୁଲବେ କହିକିରି। ଇନୁ ନି ଦିଶବାର୍। ଇଟା ଦେଖୁନ୍, ମୋର୍ ଦିଅର୍ ଘରର୍ ଘର୍। ଆଉ ଲୋକେସନଟା କେନ୍ତା ଦିଶୁଛେ ଯେ ଦେଖବେ। ଇନେ କେତେ ସାରା ବାଇଗନ୍, ମର୍ଚି ସବୁ କରିଛନ୍। ଆଉ ଶାଗ୍ ସବଜି ବି କରିଥିଲେ, ସେଟା ଉଠି ଗଲାନ। ଏଖେନ୍ ଧାନ୍ ଦୁଆ ଲାଗି ଆଉ କିଛି ନି କରି, ଏତ୍କି ହିଁ ଅଛେ। ଦେଖୁତ୍ ଇଟା କେନ୍ତା ଦିଶୁଛେ। ଇଟା ଆମେ ଛାତ୍ ଉପରେ ଅଛୁଁ। ଆଉ ଇ ଘରର ପାଖେ ଏକା ସ୍କୁଲ ଅଛେ। ଦେଖୁନ୍ ତାର୍ ନଜାରା। ଇଟା ଦେଖବେ, ଇ ବାଉଣ୍ଡ୍ରିଟା ଯେନ୍ ଦିଶୁଛେ, ସେଟା ଯେନ୍ ଦେଖାଯାଉଛେ, ଯେନ୍ ଗଛ୍ ମାନେ ଲଗେଇଛନ୍, ସେଟା ସ୍କୁଲ ହିଁ ଆଏ, ସ୍କୁଲ ବାଉଣ୍ଡ୍ରି ହିଁ ଆଏ। ଇଟା ଦେଖୁନ୍ ଆମର୍ ଗାଁ। ଇଟା ଦେଖୁନ୍ ଝନେ କେନ୍ତା କରୁଛେ ଯେ ଇଟା। ଆଜ୍ ତାର୍ ବାପା ନେଇନ ତ ବେଲେ କିନି କୁକୁରାକେ ଢିଲବାର୍ ଲାଗି ଆମେ ଆସିଛୁଁ। ଇଟା ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ଯେନ୍ ମାନେ ବି ଆମର୍ ଭିଡିଓ ନୂଆ ଦେଖୁଛନ୍ ବେଲେ ଜରୁର ସବସ୍କ୍ରାଇବ୍ ଟେ କରବେ ଆଉ ଲାଇକ୍ ଟେ କରିକିରି ସେୟାର ଟେ କରିନେବେ। ଦେଖୁନ୍ ତିନିଟା କେନ୍ତା ଭଲ୍ ଲାଗୁଛେ କି ନି ଯେ ଦେଖବେ। ପୁରା ଆମର୍ ଘର୍ ବନି ନିହା ସାରେ, ସବୁଆଡ଼େ ହେଇ ସାରି ଯାଇଛେ, ଛବେ ଛୁବା ସାରି ଦେଇଛନ୍, ଭିତରେ କଲର୍ ବି ମରା ହେଇଛେ, ସରିଗଲାନ। ଦେଖୁନ୍ ଇଟା ଉପରୁ ଏନ୍ତା ଅଛେ ଆମର୍ ଗାଁ। ଆଉ ଏମାନେ ବହୁତ ଫୁଲ୍ ଫୁଲା ଜଗେଇଛନ୍, ବହୁତ ସୁନ୍ଦର ଦିଶୁଛେ। କେନ୍ତା ଲାଗଲା ଆମର୍ ଘର୍, କମେଣ୍ଟ କରିକିରି କହେବେ। ଆମର୍ ପାଖେ ଯେତ୍କି ବି ଅଛେ, ବହୁତ ବଢ଼ିଆ ହିଁ ବନା ହେଇଛେ ଘରଟା। ଆଉ ଘରକେ ମୁଇଁ ପୁରା ଭିଡିଓରେ ଦେଖେଇଦେବି କେନ୍ତା ଅଛେ ଯେ। ଭିତର୍ ଆଡ଼େ ଦେଖେଇ ନି ହୁଏ କହ ତ, ତାଲା ମାରିକିରି ସେମାନେ ସେ ଜୁନା ଘରନେ ଅଛନ୍। ଇଟା ଅଲଗା ପଡ଼ା ଏ ଇଟା। ଆମର୍ ଘରଟା କିନି ସେ ତଲ୍ ପଡ଼ା ଆଡ଼େ ଅଛେ। ତ ସେନେ ଜାଗା ଅଭାବରୁ ଏମାନେ ଇଆଡ଼େ ବନଉଛନ୍, ଇଆଡ଼େ ରହେମୁ କହିକିରି ଫଏଲ୍ ଫାଏଲ୍ କିରି। ଆଉ ଇନେ ବହୁତ ଜାଗା ଅଛେ ଆମର୍। ଏନ୍ତା ଦେଖୁନ୍, ଭିଡିଓକେ ଏନ୍ଜୟ କରୁନ୍। ଟାଟା। ତ ସାଙ୍ଗମାନେ ଦେଖୁନ୍, ଇଟା ଇ ବାଟେକିରି ଆମେ ଆମର୍ କୁକୁଡ଼ା ଫାର୍ମ ଘରକେ ଯିସୁଁ। ଇଟା ସ୍କୁଲର ବାଉଣ୍ଡ୍ରି ଏ, ମୁଇଁ ଟିକେ ସ୍କୁଲକେ ଦେଖେଇ ଦଉଛେଁ ଇଟା। ଇଟା ପ୍ରଥମରୁ ପଞ୍ଚମ ଯାଏଁ ଅଛେ, ଅଙ୍ଗନବାଡ଼ିଟା ବି ହେଇ ବାଉଣ୍ଡ୍ରି ଭିତରେ ନ ହିଁ ଅଛେ। ଇଟା ଏନ୍ତା ହେଇକିରି ଅଛେ, ଇ ବାଉଣ୍ଡ୍ରି ତରା ତରା ଏକା ଯାଇ ପଡ଼୍ସି। ଆଉ ଇନେ ଯେନ୍ ଘରଟା ବନୁଛେ, ଇଟା ମୋର୍ ଦିଅର୍ ମାନଙ୍କର୍ ଘର୍ ଆଏ। ଇଟା ଦେଖୁନ୍, ଇ ବାଟେକିରି ଏନ୍ତା ଚାଲି ଚାଲି ଆମେ ଯିସୁଁ। ଇତାର୍ ପଛ୍ ଆଡ଼େ ତାପରେ ବଗିଚାଟେ ବି କରିଛନ୍, ତାର୍ ପଛ୍ ଆଡ଼େ ଏକା ଆମର୍ ଫାର୍ମଟା ଅଛେ, ସେନେ ବି ଘରଟା ବନିଛେ। ଛୁଆମାନେ ଇଟା ମୋର୍ ନୁ ଆଘୁଁ ଆସିକିରି ଛାତ୍ ଉପରେ ଏକା ଚଢ଼ି ଗଲେନ ଇଟା। ଦେଖୁନ୍ ଇଟା କେନ୍ତା ହେଉଛନ୍ ଯେ। ମୁଇଁ ଯେତେ କହେଲେ ବି ନି ଶୁନଲେ, ଦୌଡ଼ି ଦୌଡ଼ି ଆସିକିରି ପୁରା ଉପରେ ଚଢ଼ି ଯାଇଛନ୍ ଇଟା। ଯେଭେ ଆଇଲେ ଇନେ ଉପରେ ଚଢ଼ି କାଜେ ଖୁସନ୍, ଟିକେ ଚଢ଼ିକିରି ହିଁ ଯିସନ୍। ଗଲା ବେଲେ ଥରେ ଚଢ଼ବେ, ଆଇଲା ବେଲେ ଥରେ ଚଢ଼ବେ। ଇଟା ଦେଖ, ଇଟା 2 ଦିନ୍ ଆଗରୁ ଇନେ କାମ୍ ହେଉଥିଲା, ଇଟା ବନ୍ଦ କରିଛନ୍, ପାଏନ୍ ପୁନା ଦେଉଛନ୍, ପ୍ଲାଷ୍ଟର କରିଛନ୍, ଆଉ ତଲେ ବି ସିମେଣ୍ଟ କାମ୍ ମାନେ ହେଇଛେ। ଇଟା ଦେଖୁନ୍, ଇଟା ସିଢ଼ି ହେଇକିରି ଏନ୍ତା ଏକା ଛାତ୍ ଉପରକେ ଯାଇକେ ପଡ଼୍ସି। ଇଟା ମୁଇଁ ଇଟା ଦୌଡ଼ା ଦୌଡ଼ି କରୁଥିଲେ ବେଲେ ତରା ଆଡ଼େ ନି ଯ, ବାଉଣ୍ଡ୍ରି ନି ଲାଗି ପଡ଼ିଯିବ କହିକିରି ମୁଇଁ ବି ଚଢ଼ଲି। ଆଉ ଇଟା ଆମର୍ ସାନ୍ଟା ଆସ୍ଲା ଝୁନୁ, ଆସିକିରି ଇଟା ମାନେ ଯାହା ପଡ଼ିଛେ ସେଟା ଗଦେ ବସୁଥିଲା। ମୁଇଁ ଆସିଲିନ କି ଇଟା ସେନେ ଛୁପୁଛେ, ମମି ଆସିଗଲେ କହିକିରି। ଇଟା ଦେଖୁନ୍, ଇଟା ଦୌଡ଼ା ଦୌଡ଼ି ହଉଛନ୍। ବେଶୀ ନି ବାହାରନ୍ ଘରୁ ବେଲେ, ଟିକେ ବାହାରଲେ ଇଟା ଏନ୍ତା ହେସନ୍ ଇଟା। ଇଟା ଦେଖୁନ୍, ତାଙ୍କର୍ ବଗିଚା ଇଟା ତଲେ। ଇଟା ଭାଜି ଶାଗ୍, ମୂଲା ଶାଗ୍ ମାନେ ଇଆଡ଼େ ବି ଦେଇଥିଲେ। ଇଟା ମର୍ଚି ଏ, ଇଟା ଯେନ୍ ପଟି ପଟି ଦେଖା ଯାଉଛେ। ଆଉ ସେଆଡ଼େ ଇଟା ବାଇଗଣ୍ ଦେଇଛନ୍। ବାଇଗଣ୍ ଟା ବଡ଼୍ ବଗଚାଟେ ଅଛେ। ଉପରୁ ଏକା ଏନ୍ତା ଦିଶୁଛେ ଚୋଟ୍ ବାଗିର୍। ପୁରା ମୁଡ଼େ ଡେଙ୍ଗ୍ ଲେଖା ଗଛ୍ ଟା ବଢ଼ି ଯାଇଛେ ଇଟା, ଜଙ୍ଗଲ୍ ବାଗିର୍। ଏନେ ସବୁବେଲେ ଏକା ଚାଷ୍ କରସନ୍ ସେମାନେ। ମୂଲରୁ ସେମାନେ ଚାଷ୍ କରି ପହଁଟିଛନ୍ ବେଲେ ଯେନ୍ଟା ହେଲେ ଜଗୁଥିସନ୍ ନ। ଇଟା ଏନ୍ତା। ଇଟାକେ ଦେଖୁନ୍, ଇଟା ଏନ୍ତା କରୁଛେ, ଚଲ୍ ଚଲ୍ କହେଲେ ବି ନି ବୁଝବାର୍ ଇଟା। ମଇଲା ହେଇଯାଉଛେ ହାତ୍ କହେଲେ ବି ନି ବୁଝବାର୍। ରହ, ଆଉ ଗୁଟେ ରଖିନେସି, ଆଉ ଗୁଟେ ରଖିନେସି କହିକିରି ଇଟା ଏନ୍ତା କରୁଛେ। ଚଲ୍ ଉତରୁଁ ପଲାମା। ଇଟା ପଲେଇ ଆସ୍ଲୁ ଆମର୍ କୁକୁଡ଼ା ନିକି, କୁକୁଡ଼ା ଘର୍ ନିକି। ଇଟା ଆମର୍ ଦେଶୀ ହି କୁକୁଡ଼ା, ହେଥିର୍ଲାଗି ଟିକେ ବେଶୀ ଦୌଡ଼ା ଦୌଡ଼ି କରସନ୍। ଦେଶୀ କୁକୁଡ଼ା ମାନେ ଉପରେ ଉଡ଼୍ସନ୍, ଉପରେ ଜାଲି ବି ଦିଆ ହେଇଛେ, ଉଡ଼ିକିରି ନି ଭାଗ୍ବେ ବୋଲିକିରି। ଇନେ ପାଏନ୍ ଆଉ ମୁଇଁ ଇଟା ଦେଖିଦେଲି। ଇଟା ଚିଆଁ ମାନେ ଆସ୍ଲୁନ କି କେନ୍ତା ଦୌଡ଼ୁଛନ୍, ଗଦା ହେଇଯାଇଛନ୍ ଇଟା। ଟିକେ ଆୱାଜ୍ ଦେଇଦେଲେ ଗଦା ହେଇଯିସନ୍, କେତେବେଲେ ଦୌଡ଼ି ଦୌଡ଼ି ଭାଗ୍ସନ୍। ଇଟା ଦେଖୁନ୍, ଇ ଦୁହିଟା ଛୁଆ ଢୁକି ଯିବେ କହିକିରି ମୁଇଁ ବାହାରୁନ ଭିଡିଓଟା ବନେଇଛେଁ, ନି ହେଲେ ଇ ଚିଆଁ ଛୁଆମାନକୁ ଧରସନ୍। मॉर्निंग फ्रेंड्स, देखो ये मेरी चाची लगाए हैं फ्लावर, बड़ा बड़ा हुआ है, सुंदर भी दिख रहा है। देखो येलो ऑरेंज। देखिए। उधर भी है। देखो उधर भी है। यहाँ से जाने का नाम नहीं ले रही है। देखो, चलो चलो बोलने से फूल सब कुछ तोड़ दे रही है। उधर से लाई थी, अब इसको भी तोड़ने की कोशिश कर रही है। देखो, चलो। देखो, यहाँ पे मम्मी वेट कर रहे हैं। फ्रेंड्स, देखो, यहाँ पे भी हुआ है। देखो, उधर आगे आगे जा रहे हैं मम्मी लोग। देखो, इधर भी हुआ है। ये मॉर्निंग वॉक हो जाएगा। अदे, देखो, ये गिर गई। एन्ता वीडियो बनाते भी हैं। देखो हमारे गांव का नज़ारा, देखो इधर जा रहे हैं। ये हमारा स्कूल का गेट है, इधर बाउंड्री है। ये हम लोग घर जा रहे हैं, पहुंचेंगे तो मैं बात करूंगी फिर से। तब तक के लिए बाय। ଇ ବାଟୁ ଏକା ଆମର୍ ଘର୍ ଯିସି ରାସ୍ତା। ଦେଖୁନ୍ ଇଟା କେତେ ଫୁଲ୍ ମାନେ ଜଗେଇଛନ୍ ଘର୍ ବାଏର୍ ର ତରା ତରା ଏକା। ଏନ୍ତା ପଛଆଡ଼ୁ ମିନୁ ଏକା ଭିଡିଓଟା ଇଟା କରୁଛେ ବେଲେ ବହୁତ୍ ହଲଉଛେ, ଚାଲି ଚାଲି ଆସୁଛେ ବେଲେ ଇଟା। ଆଉ ବାଟ୍ ଗୁଟା ଭିଡିଓ କରିତେଲ୍ ନେବି ବୋଇଲା। ଏଟା ଏନ୍ତା କରୁଛେ, ଉଲ୍ଟା ପୁଲ୍ଟା କରୁଛେ। ହଲଉଛେ କେତେ ତୁଳେ ଇଟା। ଆଉ ଇଟା ଆମେ ଘର୍ ପହଞ୍ଚା ପହଞ୍ଚି ହେଲୁନ। ଇଟା ପହଞ୍ଚି ଗଲୁନ ଆମେ। ଏନ୍ତା ଅଛେ ଆମର୍ ଗାଁ। ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ଯଦି ଯିଏ ଦେଖୁଛନ୍, ଇ ଭିଡିଓକେ ଜରୁର୍ ଲାଇକ୍ଟେ କରବେ, ଆଉ କେନ୍ ଗାଁ ଏ ଯେ, ଯିଏ ଯଦି ଜାନିଛନ୍ କମେଣ୍ଟରେ ଜରୁର୍ କହେବେ। ଆଉ ସେୟାରଟେ କରିନେବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଜରୁର୍ ସବସ୍କ୍ରାଇବ୍ କରବେ। ଦେଖୁନ୍ ଇଟା, ଇଆଡ଼େ ବି ଟିକେ ଦେଖେଇ ଦଉଛେ ଫୁଲ୍ ଅଛେ ବେଲେ। ବେଲେ ମୁଇଁ ଜଲ୍ଦି ଜଲ୍ଦି ଆ ପଲାମା କହୁଛେଁ ଇଟା। ଇଟା ପହଞ୍ଚି ଗଲୁନୁ ଆମର୍ ଘରକେ। ଇଟା ପହଞ୍ଚଲୁନୁ ଇ ଜାଗା ଥି କିନି। ଇଟା ବିଚ୍ ଜାଗା ଏ କହୁଁ ତ, ଆମର୍ଟା ଲାଷ୍ଟ ଘର ଏ, ସିଆଡ଼େ ତରା ହେଇକିରି ଅଛେ। ଯେନ୍ଟା ବି ଘିନବାର୍ ଥିଲେ ଇନେ ହିଁ ପସରା ମାନେ ଆଏସି, ଇନେକେ ବାହାରିକିରି ଆସି ପଡ଼୍ସି, ସେ ରୋଡ୍ ବାଟୁ ଏକା ଇଆଡ଼ୁ ଆସି ପଡ଼୍ସି। ଇଟା ଆମର୍ ନଲକୁଆଁ। ଆଗରୁ ମୁଇଁ ଇନୁ ଏକା ପାଏନ୍ ନେଉଥିଲି, ଇ ରୋଡ୍ ଆଡ଼ୁ। ଏନ୍ତା ଇଟା ଅଛେ। ଇଟା ଆମର୍ ହିଁ ଘର୍ ଆଏ, ଘରର ପଛ୍ ଆଡ଼େ ଆମର୍ ଭିତର୍ ଭିତର୍ ବାଟ୍ ଅଛେ, ଇ ବାଟୁ ବି ବାହାରି ପାରବେ ଇଟା। ଇଟା ଦେଖୁନ୍, ଆମର୍ ଘର୍ ପହଞ୍ଚିଗଲା। ଇଟା ଯେନ୍ ଇଲେକ୍ଟ୍ରିକ୍ ଖମ୍ବାଟେ ଅଛେ, ଇଟା ହିଁ ଆମର୍ ଘର୍ ଆଏ। ଇଟା ଯେନ୍ ମୋର୍ ଛୁଆ ଦେଖଉଛେ ଇଟା। ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଜରୁର୍ ଲାଇକ୍ଟେ କରିକିରି ସବସ୍କ୍ରାଇବ୍ଟେ କରିଦେବେ ଆଉ ବେଲ୍ ଆଇକନ୍କେ ଜରୁର୍ ଦବେଇ ଦେବେ। ବେଲ୍ ଆଇକନ୍କେ ଦବାବେ ବେଲେ ଇଟା ନୋଟିଫିକେସନ୍ ମାନେ ଆପଣନିକେ ପହଞ୍ଚିଯିବା ଆଉ ଭିଡ଼ିଓ ଆମର୍ ଦେଖିପାରବେ। ଦେଖୁନ୍, ଇଟା ଛୁଆଟା ଦୌଡ଼ି ଗଲାନ, ପହଞ୍ଚି ଗଲୁ ଘର୍ କହିକିରି। ଇଟା ଆମର୍ ଘର୍ ପହଞ୍ଚି ଗଲୁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଜରୁର୍ ଲାଇକ୍ଟେ କରବେ। ଆଉ କିଛି ବି ଭୁଲ୍ ଟୁଲ୍ ହେଲା ହେଲେ, ହେଇଛେ ବେଲେ କହୁଁ ତ ମାଫ୍ କରିନେବେ। ଭିଡ଼ିଓ ଯଦି ବନେଇ ନି ଜାନବାର୍ ବେଲେ ବି କମେଣ୍ଟ କରିକିରି କହେବେ। ଟାଟା, bye bye.